ହ୍ୟାଲୋ ଫ୍ରେଣ୍ଡସ୍, ହାଏ, ସ୍ୱାଗତ ଜଣାଉଛେଁ ଆପଣମାନଙ୍କୁ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଭିଲେଜ୍ କିଚେନ୍‌କେ। ଆଉ ଆଜି ଆମେ ବନାମା ମାଖନ୍ ଶାଗ୍, ମୁଗଫୁଲି ଦିଆ ମାଖନ୍ ଶାଗ୍। ମାଖନ୍ ଶାଗ୍ ତ ବହୁତ ପ୍ରକାରରେ ବନାସୁଁ, ଯେନ୍ତା କି ଉଇଲ୍ ଦେଇକରି ବି ଖଡ୍ଡି ହେସି, ଆଉ ଗୋରସ୍ ଦେଇକରି ବି ରାନ୍ଧି ହେସି, କଡ୍ଡି ଦେଇକରି ବି। ତ ଆଜି ଆମେ ରାନ୍ଧମା ମୁଗଫୁଲି ଦେଇକରି ମାଖନ୍ ଶାଗ୍, ଯେନ୍ଟା କି ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ଇଟା ମୁଗଫୁଲି ଦେଇକରି ମାଖନ୍ ଶାଗ୍ ରାନ୍ଧବାର୍ ଲାଗି କଢ଼େଇ ବସେଇ ନେଇଛେଁ ଆଉ ତେଲ୍ ଦେଇ ନେଇଛେଁ 1 ଚାମଚ। ତେଲ୍ ଗରମ ହେଇଗଲାନ, ଇନ ପକେଇଦେମା ଶୁଖା ମିର୍ଚା ତିନିଟା, ଟିକେ ଲାଲ୍ ହେଇଯାଉ। ଦେଖୁନ୍, ଇଟା ଟିକେ ଲାଲ୍ ହେଇ ବସଲାନ, ଇନ ପକେଇଦେମା ବଡ଼ ପିଆଜ ଗୁଟେ ମୁଇଁ କାଟି ନେଇଛେଁ। ପିଆଜକେ ଟିକେ ଲାଲ୍ ହେବା ଯାକେ ଫ୍ରାଏ କରିନେମା। ଆପଣମାନେ ବି ଏନ୍ତା କରି ବନାବେ ମାଖନ୍ ଶାଗ୍, ବହୁତ ଟେଷ୍ଟ ଲାଗ୍ସି ଖାଇବାର୍ ଲାଗି। ଆଉ ଦେଖୁନ୍, ପିଆଜ ଟିକେ ଲାଲ୍ ହେଇ ବସଲାନ, ବେଶୀ ବି ଭାଜବାର୍ ନାଇଁନ, କାଏଁ ବୋଇଲେ ଶାଗ୍‌ମାନକୁ ବେଶୀ ଲାଲ୍ ହେଇଗଲେ ବି ଭଲ୍ ନାଇଁ ଲାଗେ। ଏଟା ଟିକେ ବ୍ରାଉନ୍ କଲର୍ ହେଇଗଲାନ। ଆଉ ଇନ ମୁଇଁ ମାଖନ୍ ଶାଗ୍‌କେ କାଟି କରି ଇନ ପାଏନ୍ ନ ପକେଇ ନେଇଛେଁ। ଏଟାକେ ଛାଣି କରି ପକେଇଦେମା ଇନ। ଆଉ ଦେଖୁନ୍, ଇନ ଶାଗ୍ ଦେଲା ପରେ ପକେଇଦେମା ସ୍ୱାଦ ଅନୁସାରେ ନୁନ୍। ଆଉ ଏଟାକେ ମେଲ୍ଟ ହେଇଯିବାର୍ ଲାଗି ମିକ୍ସ କରିନେମା। ଆଉ ଦେଖୁନ୍, ଏଟା ମିକ୍ସ ହେଇଗଲା ପରେ ଢାବିଦେମା ଢକନ୍ ଆଉ ଛାଡ଼ିଦେମା ସିଝବାର୍ ଲାଗି 5 ମିନିଟ୍। ଦେଖୁନ୍, ଏଟା 5 ମିନିଟ୍ ହେଇଗଲାନ, ଆଉ କାଢ଼ିନେମା ଢକନ୍। ଆମର୍ ମାଖନ୍ ଶାଗ୍ ବି ସିଝି ଗଲାନ। ଆଉ ଦେଖୁନ୍, ଏଟା ମାଖନ୍ ଶାଗ୍ ସିଝି ବସଲାନ, ବୋଇଲେ 90% ସିଝି ଗଲାନ। ଆଉ ଇନ ମୁଇଁ ନେଇଛେଁ ବାଦାମ, ଆମର୍ କଳାହାଣ୍ଡିରେ ଏଟାକେ ମୁଗଫୁଲି କହେସୁଁ। ତ 10ରୁ 15ଟା ମୁଗଫୁଲି ନେଇଛେଁ, ଯେନ୍ଟାକି ଲିକି କରି ମୁଇଁ ଏଟା ଏନ୍ତା ବାଟି ନେଇଛେଁ। ଆଉ ଏଟା ଦେଇକରି ରାନ୍ଧଲେ ମାଖନ୍ ଶାଗ୍ ବହୁତ ଟେଷ୍ଟ ଲାଗ୍ସି। ତ ଇନ ପକେଇଦେମା ଆଉ ମିକ୍ସ କରିନେମା। ଦେଖୁନ୍, ଏନ୍ତାରେ ମିକ୍ସ କରିନେମା ଆଉ ଛାଡ଼ିଦେମା। ବସ୍ ମିନିଟେ ନ ଛାଡ଼ିଦେମା। କାଏଁ ବେଶୀ ଭାଜି ହେଇଗଲେ, ମୁଗଫୁଲି ବଟା ଦେଇକରି ବେଶୀ ଭାଜି ହେଇଗଲେ କି ସିଝିଗଲେ ତାର୍ ସ୍ୱାଦଟା ଭଲ୍ ନାଇଁ ଲାଗେ, ତାର୍ ଫ୍ଲେଭର୍ ଚେଞ୍ଜ ହେଇଯାଏସି। ତ ହେଥିର୍ ଲାଗି ବସ୍ ମିନିଟେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଦେଖୁନ୍, ଏଇଟା ମିନିଟେ ପରେ ମୁଇଁ କାଢ଼ି ନେଉଛେଁ ଢକନ୍। ଆଉ ରେଡ଼ି ହେଇଗଲାନ ଆମର୍ ମୁଗଫୁଲି ଦିଆ ମାଖନ୍ ଶାଗ୍। ଏଇଟା ବହୁତ ଜଲ୍ଦି ହେଇଯାଏସି ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ତ ଆପଣମାନଙ୍କୁ କେନ୍ତା ଲାଗଲା ଆଜି ରେସିପି, କମେଣ୍ଟ କରି ବତାବେ। ଆଉ ଯଦି ଭଲ୍ ଲାଗିଥିବା, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ରହୁଛେଁ ଫ୍ରେଣ୍ଡସ୍, ଦେଖା ହେମା କାଲି ଗୁଟେ ନୂଆ ରେସିପି ସାଙ୍ଗେ।